ହ୍ୟାଲୋ ଗାଇସ୍, ଜୁହାର, ନମସ୍କାର। ଆଉ ମୋର୍ ନାଁ ଜିତେନ୍ଦ୍ର ଭ୍ଲଗ୍। ଆଉ ଆପଣମାନେ ଦେଖି ପାରୁଥିବ, ଆଜ୍ ଶିବରାତ୍ରି ଏ, ତ ଶିବରାତ୍ରିରେ ଆମେ ଯାଉଛୁ କାନାକୁଣ୍ଡ। କେ କେ ଯଦି କାନାକୁଣ୍ଡ ନିହା ଦେଖ ହେଲେ ଚલો, let's go, ତମକେ ଦେଖାମୁ କାନାକୁଣ୍ଡ। ମୋର୍ ଭିଡିଓକେ ଲାଇକ୍, ସବସ୍କ୍ରାଇବ୍, ସେୟାର କରବ ଜାଦା ସେ ଜାଦା। ଆଉ କାଁଜେ କହିଲେ ମୋର୍ TRP ଟିକେ ବଢ଼ବା। ତମକେ କାନାକୁଣ୍ଡର ଏନ୍ଜୟ କରବାର ଅଛେ, ଦେଖବାର ଅଛେ, ତ let's go guys, ଚଲୋ ଦେଖାମୁ ତମକେ କାନାକୁଣ୍ଡ। ହ୍ୟାଲୋ ଗାଇସ୍, ଆମେ ବାଟେ ଯିବାର ଯିବାର ପାଇଯିସୁଁ ଛୁଟିଆ ମନ୍ଦିରଟେ। ତ ଇନେ ଦେଖୁଛୁଁ ଯେ ନଡ଼ିଆ ନୁଡ଼ି ଫୁଟାଲା ଅଛେ, ତ ଆମେ ବି ସେନେ ଟିକେ ନଡ଼ିଆ ନୁଡ଼ି ଫୁଟେଇ ଦେମୁ। ତ let's go, ଚଲୋ ବାବା ପାଖକେ ଯିମା। ଆମେ ପଳେଇ ଆଏସୁଁ ଏନ୍ତା ଇନେ ମନ୍ଦିର୍ ନେ। ତ ମନ୍ଦିର୍ ନେ ଏନ୍ତା ଆମେ ତ ବାଟେ କିଛି ନି ପାଇଲୁ ବେଲେ ଧୂପଖାଡ଼ି ଅଗରବତୀ ପାଇଗଲୁ। ଧୂପଖାଡ଼ି ଅଗରବତୀ ପାଇଲା ପରେ ଆମେ ଆଇକୁରା ଇନେ ମନ୍ଦିର୍ ନେ, ଇନେ ବାବା ଲିଙ୍ଗ ଫୁଟିଛନ୍। ଜୟ ଶିବ ବାବା, ଆମର୍ ଭିଡିଓଟା ଭାଇରାଲ୍ ହେଇଯିବା, ଆମର୍ ଲାଇକ୍ ସବସ୍କ୍ରାଇବ୍ ହେଇଯିବା। ତ ଆମେ ଇନେ ନଡ଼ିଆ ନୁଡ଼ି ଚଢ଼େଇ ସାରଲା ପରେ ଆମେ ବାହାରି ଯିସୁଁ ଫେର୍ ଘାଏ କାନାକୁଣ୍ଡକେ। ତ let's go guys, କାନାକୁଣ୍ଡ ଯିବାର ବାଟ ଇଦି ଅଛେ। ତ ଆମେ ରାସ୍ତା ତେ ଆମର ଇଟା ସବାରି ଏ, ଇ ସବାରି ତେ ଆମେ ଯିମୁ ଏନ୍ତା। ତ let's go। ଏବେ ଆମେ ଯିବୁ ଗାଡ଼ି ନେ, ଗାଡ଼ି ବସିବା ପରେ ବାହାରି ଯିମୁ ଆମେ ଏବେ କାନାକୁଣ୍ଡ। ହଁ, ଇ ବାଟେ ଯିମୁ ଆମେ କାନାକୁଣ୍ଡ। ତ let's go, ବନି ରହ। ବାଟଟା ଦେଖୁଛ ତ କେତେ ବଢ଼ିଆ ହେଇଛେ, ପିଚୁ ରୋଡ ଏ। ଆଉ ଇ ପିଚୁ ରୋଡ ଥି ଆମେ ଯିମୁ, ଏନ୍ତା ଗାଡ଼ି ଥିକେ ଯିମୁ। ଲା, ବନ୍ଦ କର। ହ୍ୟାଲୋ ଗାଇସ୍, ଫାଇନାଲି କାନାକୁଣ୍ଡ ପହଞ୍ଚି ଗଲୁ। ଇନା ମନ୍ଦିରଟେ ଅଛେ। ଦେଖ ତ ବ୍ୟାକ୍ ସାଇଡ୍। ହଁ, ଫାଇନାଲି କାନାକୁଣ୍ଡ ପହଞ୍ଚି ଗଲା ପରେ ଆଇଛୁ ଆମେ ଏତ୍କି ଲୋକ୍। ଏଇଟା ଘୁମା ଘୁମି କରୁଛନ୍, ଦେଖୁଛ। ଏଇଟା ଯାଉଛନ୍, ଏଇଟା ଆଗାଡ଼େ ଯାଉଛେ ରାସ୍ତାଟା। ଦେଖୁଛ, ଏଇନର୍ ଲୁକ୍, ନଦୀଟେ ଅଛେ। ନଦୀର ପଥର ଦେଖାବା ଲାଗି ତମକେ ଆସିଛୁଁ, ପଥରର ଭ୍ୟୁଜ୍ କେନ୍ତା ଅଛେ। ହଁ, ଦେଖୁଛ ଆମର ଛପରି ପାର୍ଟି। ଫାଇନାଲି ଏଗୁରା ଦେଖି ଗଏଛନ୍ କାନାକୁଣ୍ଡ ନଏଦକେ। କାଣା ଦେଖମା ନା ପଥର। ହଁ, ହ୍ୟାଲୋ ଗାଇସ୍, ଦେଖବ ଇ କ୍ୟାମେରା ଧରିକି ରହିଛେ ବାବୁଟା ଆମର। ହଁ। ମେମୋରି ନିନ କାଏଁ କରମୁ, ଫେର୍ ବି ଫଟୋ ଘିଚେଇ ହେବାର ପିଲାଗୁର ସଉକ ଦେଖୁଛ ତ। ଆପଣମାନେ ବି ଆଇବ ହେଲେ କେବେ ପୁରା ମେମୋରି ପୁରା ଚେକ୍ କରି କରି ଆଇବ। ଆମେ ଆନଲୁ କ୍ୟାମେରା ଯେ ଆମର ଥି ମେମୋରି ସପୋର୍ଟ ନି କରବାର। ୱାଓ, ଇଟା ନଲିଆ। ହଁ, ଇନେ ଛୁଆଗୁରା କୁନି କୁନି ଗାଧଉଛନ୍। ଦେଖୁଛ ଗାଇସ୍, ପଥର କେନ୍ତା ଅଛେ ଯେ। ହ୍ୟାଲୋ ଗାଇସ୍, ପଥର ଦେଖ, ପଥର କେମିତି ଅଛି। ଦେଖବାର୍ ଲାଗି ଲୋକ୍ ସବୁ ଭିଡ଼ ହେଇଛନ୍। ଇଟା ସେ କାନାକୁଣ୍ଡ ଏ। ହଁ, ହ୍ୟାଲୋ ଗାଇସ୍, ଦେଖି ପାରବ, ପାଏନ୍ ଇ ବାଟନୁ ଉପର ଆଡୁ ଇଥି ଆସୁଛେ ପାଏନ୍। ପଥର ଦେଖି ପାରୁଥିବ, ପଥରର ଲୁକ୍ ଯେନ୍ତା କି ନେ କେ ଗୁଟେ କାଣା ମଢ଼ାଲା ଅଛେ କି କେନ୍ତା, ମାନେ ଆଗାଡ଼ୁ ଯେନ୍ତା କେ ଗୁଟେ ବନାଲା ଲେଖେ ଦିଶୁଛେ, ବୁଝଲ? ସେନେ ଦେଖ, ମା ଛୁଆ ଲେଖେ ଦିଶୁଛନ୍ କିନି, ପଥରର ଲୁକ୍ ଯେନ୍ତା ଅଛେ କି ଆପଣମାନେ ପୁରା ବଉନି ନି ପାରନ୍, ବୁଝଲ କିନି? ପୁରା ହେଭି ଅଛେ ଭାଇ। ଓ ଭାଇ, ଇନେ ପଡ଼ଲେ ଗଲା ଭାଇ। ଇଟା ଦେଖୁଛ ତ, ପୁରା ତଲେ ପଥର ପୁରା, ମାନେ ମତେ ତ ବହୁତ ଡର ଡର ବି ଲାଗି ବସଲାନ। ଇନେ ପରେ ବହୁତ ଲୋକ୍ ପଡ଼ି ପୁଡ଼ା ଯିସନ୍ କହେସନ୍। ଫେର୍ ବି ମୁଇଁ ଆଇକରା ଇନ ତମର ଲାଗେନ୍ ଭିଡିଓଟା ବନେଇ ଦଉଛେଁ, ହେଲା। ଓ ଭାଇ, ଆଗାଡ଼େ ଆଉ ଭୟାନକ ଭୟାନକ ପଥର ଅଛେ ଭାଇ ଇଟା। ଓ ଭାଇ, ପାଏନ୍ ଦେଖୁଛ ତ ଭାଇ, ପାଏନ୍ କେନ୍ତା ଯାଉଛେ ଏଟା, ଝର୍ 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 ପାଏନ୍। ଆଉ ପଥର ଗୁରା ଯେନ୍ତା ଅଛେ କି ପୁରା ସରଲି ଯିବା ଲେଖେ। ତ ଆପଣମାନେ ବି ଯେଭେ ଆଏବ, ପୁରା ଇନ ଦେଖି ପୁରା ଆସବ। କାଁ ଯେ କି ପଥର ଗୁରା ବହୁତ ଡେଞ୍ଜର ଡେଞ୍ଜର ଅଛେ। ଦେଖୁଛ, ଆଗାଡ଼କା ମନ୍ଦିରଟେ ବି ଅଛେ ସେନ, ସେନ ପୂଜା ପୂଜି ବି ହଉଛେ। ଓ ଭାଇ, ପଥର ଦେଖ ଭାଇ, ଇଟା ମଢ଼ାଲା ବାଗିର ଅଛେ, ବାକି ଇଟା ମଢ଼ାଲା ପଥର ନୁହେଁ। ବୋଲେ ମୁଇଁ ତ ଯେନ୍ତା ଲାଗୁଛେ କି ମୁଇଁ ଏଲିଏନ୍ ଦୁନିଆକେ ପଲେଇ ଆସିଛେଁ ବାଗିର। ଓ ଭାଇ, ଏନ୍ତା ପଥର ଭାଇ, ଭାଇ, ମୁଇଁ ଇନେ ଟିକେ ଧୀରେ ଧୀରେ ଉତରସି ହେନ୍ତା। ମୁଇଁ ବି ଡର ଲାଗିଯିସି ତ। ମୋର ଭୟଙ୍କର ପଥର ଅଛେ ଭାଇ। ପଥର ଦେଖୁଛ ଭାଇ, ପୁରା କେନ୍ତା ଅଛେ ଭାଇ। ଓ ଭାଇ, ଏଥିର୍ ଲାଗିନ୍ କନାକୁଣ୍ଡ ପୁରା ଫେମସ୍ ହେ ଭାଇ, ପଥର ଗୁରା ଲାଗିନ୍ ହିଁ କନାକୁଣ୍ଡ ଫେମସ୍ ହେ। ଆପଣମାନେ ବି ଯଦି ଦେଖବା ଲାଗିନ୍ ଚାହୁଁଛନ୍ ବୋଲେ ସୁନ୍ଦରଗଡ଼ ବାଟୁ ଆସଲା ବେଲକେ ତମକେ ପଲେଇ ଆସବ ବାଲିଜୁରୀ, ବାଲିଜୁରୀ ରତନପୁର, ଏନ୍ତା ହେଇକରା ବିରକାଲଡିହି ହେଇକରା ଇଟା ଘୁଘର ବ୍ରିଜ୍, ଘୁଘର ବ୍ରିଜ୍ ନୁ, ବ୍ରିଜଟା ସେ ଫାଲେ ରହିଯିବା। ତମେ ଇଆଡ଼ୁ ଆସଲା ବେଲକେ ତମକେ ସୁଖା ମହାଦେବ ନୁ ଆସଲା ବେଲକେ ତମକେ ଇନେ ଘୁଘର ବୋଲିକରା ଗାଁଟେ ଅଛେ, ସେ ଗାଁ ଦେଇକରା ଆସବ ବେଲେ ଇଟା କନାକୁଣ୍ଡ ପହଞ୍ଚବ। ତ ଗାଇସ୍, ପଥର ଦେଖି ପାରୁଛ ତ, ଭ୍ୟୁସ୍ ଲୁକ୍ କେନ୍ତା ଅଛେ ଭାଇ? ଲୁକ୍ ପୁରା ହେଭି ଲୁକ୍ ହେ ଭାଇ। ପଥର ଗୁରା ଦେଖୁଛ ତ, କେନ୍ତା କେନ୍ତା ଅଛେ ଯେ। ଗାଇସ୍, ଦେଖୁଛ, ପଲେଇ ଆଇଛେ ଏନେ କାନାକୁଣ୍ଡକେ। କାନାକୁଣ୍ଡକେ ଆଇଲା ପରେ ସେଠି ଦେଖୁଛ, ଆମର ପିଲା ଗୁରା ସେଲଫି ଫେଲଫି ହଉଛନ୍। ହଁ, hello guys. Hello guys, ଏଟା ପଲେଇ ଆଇଛୁ ଆମେ କାନାକୁଣ୍ଡ। ଆର୍ କାନାକୁଣ୍ଡର ଭ୍ୟୁଜ୍ ଦେଖି ପାରବ। ହଁ, ଭ୍ୟୁଜ୍ ଦେଖି ପାରବ। ଏଇଟା ଦେଖୁଛ, କେତେ ବଢ଼ିଆ ଏରିଆ। ପୁରା ଏରିଆ ପଥର, ପଥର ହିଁ ପଥର ଭାଇ। ଯେନ୍ତି ଦେଖବ ଖାଲି ୱାଓ, ଖତରା ପଥର। ବାକି କାଁ କରବ, ଏତ୍କି ଡର ଲାଗୁଛେ କି ପଛ୍ ଆଡ଼େ ଗଡ଼ି ଗୁଡ଼ା ନି ଯାଉ ବୋଲି ପୁରା, ବୁଝଲ କି ନି? ଆଉ ଭୁଲରେ ଯଦି ଇ ଡୁଡ଼ା ଭିତରେ ପଡ଼ି ଗଲ ବେଲେ ଗଲା, ଜୀବନ ସରିଗଲା। ଇନେ ପରେ ପିଲା ଟୁକେ ଲାଗଲେ ବେଶୀ ପଡ଼ା ପୁଡ଼ି ହାଫସା କଚଡ଼ା ହେସନ୍। ହେଥିର୍ ଲାଗି ଆମେ ପିଲା ଟୁକେ ନି ଆସି ତ ପିଲା ପିଲା ଆଇଛୁଁ। ଖାଲି ପିଲା ପିଲା, ଆଉ ପିଲା ଟୁକେ ଆଇଲେ ପଡ଼ସନ୍ ଭାଇ। ଦେଖ, ହେ ହିସାବ ଥି ଆଇବ। ମହା ଡେଞ୍ଜର ଅଛେ ଭାଇ। ଇ ପଥର ବାକି ବଢ଼ିଆ ଅଛେ। ଇ ପିଲା ଟୁକେ ଆସି ପାର, ମଜା ନେଇ ପାର। ଇନେ କା ଜମ୍ବୁଦାଟେ ବି ଅଛେ। ଆଉ ଦେଖି ପାରଲ ତ ଭାଇ, ମଜା ନିଅ ଭାଇ, ଆଉ ଲାଇକ୍, ସେୟାର, କମେଣ୍ଟ କରବ ଭାଇ, କେନ୍ତା ଅଛେ କାନାକୁଣ୍ଡ। ୱାଓ। ଇନର୍ ଭ୍ୟୁଜ୍ ଦେଖି ପାରବ, ଯେନ୍ତା କି ଏଲିଏନ୍ ଦୁନିଆଟେ ପଲେଇ ଆଇଛେଁ କହେବ ତମେ। ଏତେ ମଜା ଲାଗୁଛେ ନା ଭାଇ। ୱାଓ, ମୁଇଁ ତ ଭାରି ଭଲ୍ ଲାଗୁଛେ। ଆପଣ ମାନକେ କେନ୍ତା ଲାଗୁଛେ ଦେଖିକରା କମେଣ୍ଟ କର, ହେଲା, ସେୟାର କରବ ଭାଇ। କେ କେ କାନାକୁଣ୍ଡ ନିହା ଦେଖ ତ, କାନାକୁଣ୍ଡ ଥି ଏନ୍ତା ଖାଲି ପଥର ମାନେ ଅଛେ। ଆଗାଡ଼େ ଦେଖାମା ତମକେ। ଦେଖୁଛ, ସିଆଡ଼େ ଆଉ ମନ୍ଦିର ଫନ୍ଦିର ଅଛେ, ଏଗୁରା ଦେଖବା ଲାଗି ଆସିଛନ୍। ଦେଖୁଛ, କ୍ୟାମେରା ଫ୍ୟାମେରା ଗୁରା ଆନିଛନ୍। ହଁ ଗାଇସ୍, ଦେଖି ପାରୁଥିବ, ସେନେ ଆଗାଡ଼େ ମନ୍ଦିରଟେ ଅଛେ, ସେ ମନ୍ଦିରଟାକେ ଏ ଭାଇ, ଆରେ ପଥର ବଢ଼ିଆ ଅଛେ ଭାଇ, ପଥର। ହଁ, ହ୍ୟାଲୋ ଗାଇସ୍, ଦେଖି ପାରବ, ସେନୁ ଆମେ ଏଟା ଦେଖି ସାରଲା ପରେ ଆପଣ ମାନେ କେନ୍ତା ଲାଗବା ଆମକେ କମେଣ୍ଟ କରବ, ହେଲା, ଜ୍ୟାଦା ସେ ଜ୍ୟାଦା ସେୟାର କର ଆମର ଭିଡିଓକେ। ସେତ୍କି ରହିଲୁ, ବାଏ, ଟାଟା, ବାଏ ବାଏ।